ଜୟ ମା ଦୁର୍ଗା। ହ୍ୟାଲୋ ଫ୍ରେଣ୍ଡସ୍, ସବୁ ବଡ଼ମାନକୁ ମୋର୍ ଜୁହାର। ଆପଣମାନକୁ ସମସ୍ତଙ୍କୁ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍କେ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ତ ଫ୍ରେଣ୍ଡସ୍, ଇ ଭିଡ଼ିଓଟା ଥିଲା ସୋମବାର ଦିନ ରାତିରଟା। ଆଉ ଇନେ ମୁଇଁ ଡିନର୍ ବନେଇକିରି ରଖିଛେଁ। ଆଉ ମୁଇଁ ତ ପ୍ରାୟ ଦିନ ଲେଟ୍ ହେସି ଏକା, ବାକି ଆଜି ମୁଇଁ ଟିକେ ଜଲ୍ଦି କରିଦେଇଛେଁ। ଇନେ ଦେଖୁନ୍, ପନିର ଭର୍ତ୍ତା। ଆଉ ଦୁଇ ଛୁଆର ବହୁତ ସଉକି ପନିର, ବାକି ଆଇଟମ୍ ଠାନୁ ପନିର ଭର୍ତ୍ତାଟା ସେମାନଙ୍କୁ ବହୁତ ଭଲ୍ ଲାଗ୍ସି। ଆଉ ଇନେ ବନ୍ଧାକୋବି, କ୍ୟାପ୍ସିକମ୍ ଆଉ ଗାଜରକେ ଶୁଖା କରି ପୁରା ଏଇଟା ସନ୍ତୁଲା କରିଦେଇଛେଁ। ଆଉ ଆଜି ମୁଇଁ ରୁଟି ବି କରିଦେଲିନ। ଆମର୍ ପରୀକେ ନାହେଲେ ରୁଟି କରୁଥିବେ, ଦଉଥିବେ, ସେ ଖାଉଥିବା ବହୁତ ଖୁସ୍। ଆଉ ଇଆଡ଼େ ଦେଖୁନ୍, ଏଇଟା ସାଲାଡ଼, କାକୁଡ଼ି ବି କାଟି ଦେଇଛେଁ, ପିଆଜର ବି ଛାଲି ଛୁଲା ଛଡ଼େଇକି ରଖିଦେଇଛେଁ। ଆଉ ପୁରା ରେଡ଼ି ଅଛେ, ଖାଲି ଖାଇଲା ବେଲକେ ଟିକେ ତାହାକେ ରେଡ଼ି କରବାର ଅଛେ ଆଉ ଟିକେ ନ। ଆଉ ଇଟା ହେଇଯାଇଥିଲାନ ମଙ୍ଗଳବାର ଦିନର ସକାଳ ଟାଇମ୍। ଆଉ ସକାଲ ପାଉନ୍ 7 ତ ପହେଲା କାମ ଟିଫିନ୍ ବନାବାରଟା ଛୁଆମାନଙ୍କର ଲାଗି ସମସ୍ତଙ୍କର ଘରେନ। ଆଉ ପରୀ ଘର ଟାଇମିଂ ତ ସକାଲୁ ଏକା, ତ 6:40 ତକ୍ ବାହାରି ପଡ଼ସି। ତ ଇନେ ମୁଇଁ ଉଠୁନ୍ ସାର୍ ପହେଲା ତାର୍ ଲାଗି ରୁଟି ଟିକେ କରିଦଉଛେଁ। ଆଉ ତାହାକେ ପୁରୀ ପରଟା ଠାନୁ ରୁଟିଟା ବହୁତ ଭଲ୍ ଲାଗ୍ସି। ଆଉ ତରକାରୀ ତ ଅଛେ କାଲି ରାତିରଟା ଏକା। ଆଉ ରୁଟି ରୁଟା କରି ସାରଲି, ଆଉ ନିଜେ ବି ଉଠଲିନ, ତ ଚା ଟିକେ କରମି। ଏଟା କ୍ଷୀର ବାହାର କଲିନ, ସରକେ କାଢ଼ି ଦେସି, ବହୁତଟେ ସର ହେଇଗଲାନ। ତ ଘିଅ ବନାମି ବନାମି ବୋଲଛେଁ ଏକା, ଆଉ ପାସରି ହେଇଯାଏସି, ସର କାଢ଼ଲା ବେଲକେ ଯେ ଏକା ସୋର୍ ହେସି। ତ ଏନେ ଏଇଟା ପରୀକେ ରୁଟି ଟିକେ ଖାଇଦେ ବୋଲଛେଁ, ତାକେ ବି ଥଣ୍ଡା ହେଇଛେ, ମେଡ଼ିସିନ ଟିକେ ଖାଇକେ ଯିବା। ଏଟା ମୁଇଁ ଚା ଟିକେ ବସଉଛେଁ, ସେ କଂସାରେ ଏକା ବସେଇ ଦେଇଛେନ। ଆଉ ସିଆଡ଼େ ଚା ହଉନ୍ ହଉନ୍ ଇଆଡ଼େ ତା ଟିଫିନ୍ ମୁଇଁ ଟିକେ ଭରି ଦେସି। ଇଆଡ଼େ ଦେଖୁନ୍, ମୁଇଁ ଟିଫିନ୍ ଭରିକିରି ଆନଲା ବେଲ୍ ତକ୍ ତାର୍ ରୁଟି ଆଉ ତରକାରୀ ହେନ୍ତା ଥୁଆ ହେଇଛେ। ତ ଏଇଟା ଦେଖୁନ୍, ଏଇଟା ଥିଲା ସକାଳ ଟାଇମ୍, ଆଉ ମୁଇଁ ଏଇଟା ପୂଜା ସକାଳ ଟାଇମ୍ ବେଲେ 8 ପାଖାପାଖି ହେଇଗଲାନ, ନିଜେ ଯାଇଥିଲି ଗାଁକେ। ତ ପ୍ରାୟ ମୋର୍ ରନ୍ଧାରୁନ୍ଧି ସରିଥିଲାନ, ଆଉ ଫେର୍ ଆସଲିନ ଗାଁରୁ। ହଁ। ତ ଫ୍ରେଣ୍ଡସ୍, ପୂଜା କରବାରଟା ମୋର୍ ଟିକେ ଲେଟ୍ ହେସି। ସକାଲୁ ସକାଲୁ ମୁଇଁ ଉଠୁନ୍ ସାର୍ ପୂଜା ଟିକେ କରି ନାଇଁ ପାରେ। 8:30 ହେଇଯାଏସିନ ମତେ। ଆଉ ଗାଁକେ ଯାଇଥିଲେ ବେଲେ ଦେଖୁନ୍, ଏଇଟା ଟେନସନ୍ରେ ପୁରା। କାଁ ହେଲା ଯେ କି ବେଲେ ଧାନ୍ ବାହାରଲାନ ଆଉ ଇଆଡ଼େ କୀଟ ଲାଗିଛନ୍। ତ ଏଇଟା ମତେ ଦେଖଉଥିଲେ, ଭିଡ଼ିଓ କରିକିରି ଆନିଛନ୍ ସ୍ପ୍ରେ କରବାରଟା। ତ ଏଇଟା ଦେଖଉଥିଲେ, ଆଉ କେବେ ଏନ୍ତା ନାଇଁ ଲାଗେ, ଏ ବର୍ଷ ଲାଗୁଛେ କୀଟ, ଧାନ୍ ବାହାରଲା ପରେ ନାଇଁ ଲାଗେ ବୋଲିକିରି। ତ କାଁ କର୍ମା, ଯେନ୍ ବର୍ଷ ଯେନ୍ତା, ଏଟା କାର୍ ହାତର୍ କଥା କେଁ ଆଉ। ବାକି ବହୁତ ଟେନସନ୍ରେ ଅଛନ୍, ସକାଲୁ ଘାଏ ଯାଇକିରି ଏଇଟା ଆସଲିନ। ଆଉ ତାରପରେ ଖାନା ପିନା କରିକିରି ଫେର୍ ଯିବେ ସ୍କୁଲ। ତ ଫ୍ରେଣ୍ଡସ୍, ଆଉ ପରୀ ଗଲାନ ସ୍କୁଲ, ଆଉ ରିୟା ତାର୍ ହୋମୱାର୍କ ପତର୍ ଯାହା ଅଛି ସେଟା କରୁଛେ। ନାଇଁ, ନାଇଁ, କିଛି ନାଇଁ, ତୁମକୁ ନାଇଁ, ତୁମକୁ ନାଇଁ। ତ ସିଆଡ଼େ ପଚରୁଛନ୍ କାଁ ହେଲା ବୋଲିକିରି। ଆଉ ରନ୍ଧା ରୁନ୍ଧି ତ ସରିଥିଲାନ, ତ ଖାଲି ମାଛ ଟିକେ ବେସର କରବାର ଅଛି। ଆଉ ମାଛ ତ ଆମେ କିଚେନ୍ରେ ନାଇଁ କରୁଁ, ବାରିଆଡ଼େ କରବାର ଅଛି। ତ ମୁଇଁ ପୂଜା ଟିକେ ସାରିଦେସି, ଆଉ ତାରପରେ ମାଛ ମୁଛା ଯାହା ଅଛି ସେଟା କର୍ମା। ଆଉ ଟାଇମ୍ 8:15 ହେଇଗଲାନ, ତ ତଥାପି ବି ଯାଉଛେ, କାଢ଼ମି ଯାଉଛେ। ବାକି ବେଲକେ କିଚେନ୍କେ ନାଇଁ ପସନ୍ଦ, ବାକି ଯଦି ମାଛ ମାଂସ ବନା ହେଇଛେ ତ ସୋର୍ଷ ତେଲ୍ ଦରକାର, ଏତ୍କି ପେଷ୍ଟ ଦରକାର, ସବୁ ତାହେନୁ ଚାଲସି। ତ ପହେଲା ତାକର ବ୍ୟବସ୍ଥା ଟିକେ କରୁ, ଆଉ ତାରପରେ ବାକି କାମ। ହଁ, ନିଜେ ରାନ୍ଧି ଦେବାଟା ଭଲ୍। ହେତ୍କି ଦିଅ, ହେତ୍କି ଦିଅ। କଞ୍ଚା ମିର୍ଚା। କେନ ଅଛି କଞ୍ଚା ମିର୍ଚା? ଆଣିଛ? ଆଣିଛେ। କେନ ରଖିଛ? ଦେ ଦେ। ଟିକେ ଧୁଇଦେମି। ମିର୍ଚା ଧରିଦେଲି ନା। ପାତିଆ। ତ ନିଜେ ସିଆଡ଼େ ରାନ୍ଧ୍ଲା ବେଲ୍କେ ମୁଇଁ ବାସନ୍ ଟିକେ ନେଇଯାଏସି, ମାଜ୍ଲାଟା ଏଇଟା ଥୁଆ ହେଇଥିଲା ତେଲ୍ ବାରିଆଡ଼େ ଦେଖୁନ୍, ନାଇଁ ନେବାର୍ ତେଲ୍ ଭିତର୍କେ। ଆଉ ଏଇଟା ଚାଉଳ ଫେର୍ କାଢ଼ିଛେଁ, ଚାଁଟି ହେଇଯାଇଛନ୍, ସୁରି ଗୁଟେ ଗୁଟେ ହେଇଥିଲେ ସେଟା ଛାଡ଼ଲା କିନି, ଫେର୍ ଚାଁଟି ଗୁଟେ ଗୁଟେ ହେଇଯାଇଛନ୍, ତ ଏଇଟା କାଢ଼ି ଦେଇଛେଁ। ଆଉ ଏଇଟା ଦେଖୁନ୍, ମଡ଼ା ଗଛ୍ ମାନଙ୍କୁ ଏଇଟା ଟିକେ ଟିକେ କୁଡ଼ିଛେଁ, ଯେତ୍କି ଜାନ୍ଲି ବଲୁନ୍ ତ। ତ ପାଣି ଟିକେ ଦେମା, ନାଇଁ ଦେବାର୍ ତେ। ଏଟା ଜାଲିକିରି ପଲେଇ ଯାଇଛନ୍। ଦେଖ, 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 ହେଲା କି ନି ଧରନ୍ ହୋ। ଚଟକଲା। ତ ବନେ ପରିଶ୍ରମ କଲେନ, ଚା କପେ କପେ ପିଉଁ, ଆଉ ନାହେଲେ ନାଇଁ କାମ୍ ବାଜେ ବେଲେ, ତାକୁ ଦେଇଛେଁ ସିଆଡ଼େ, ସେ ପିଉଛନ୍ ଚା, ମୁଇଁ ବି ଟିକେ ଚା ପିଇସି। ଆଉ ଇଆଡ଼େ ଦେଖୁନ୍, ଭିତରେ ତ ବେସର ସବୁ ରେଡ଼ି କରିଦେଲି, ଇନକେ ଆନିକରି ଇଟା ମାଛ ପକାଲିନ, ଛୋଟ୍ ଛୋଟ୍ ମାଛ। ଦେଖୁନ୍, ଇନେ ମାଛ ହେଇଗଲାନ ରେଡ଼ି। ବାକି ଚାଲୁନ୍, କିଚେନ୍‌ର ଅବସ୍ଥା ବି ଟିକେ ଦେଖାମି କେନ୍ତା ହେଇଛେ ଯେ। ନିଜେ ରାନ୍ଧିଦେଲେ ଭଲ୍ ଏ, ଏନ୍ତାଟା ଯାହା କରିଦେସନ୍ ଯେ, ନାଇଁ କହୁନ। ଆଉ ଏନେ ଇଟା କାଟୁଛନ୍ ଧନିଆ ପତ୍ର ଦେବାର୍ ଲାଗି। ଇଟା ନିହାତି ଦରକାର, ସେ ଯାହା ବି ରାନ୍ଧଲେ ସେଥିରେ ଧନିଆ ପତ୍ର ଟିକେ ନିହାତି ପକାବେ। ତ ରେଡ଼ି ହେଇଗଲା ମାଛ ବେସର। ତ ଇଟା ପାର୍ସଲ୍ ଲାଗି ଇଟା ପ୍ୟାକିଂ ଚାଲିଛେ। ଦାଦାକେ ଟିକେ, ଜୁଇକେ ଟିକେ ଦଉଛନ୍। ଆଉ କାର୍ତ୍ତିକ ମାସଟା ତ ଲେଡ଼ିଜ୍ ମାନେ ନାଇଁ ଖାନ୍, ହେଥିଲାଗି କମ୍ କମ୍ ଦିଆ ହଉଛେ। ଆଉ ଇଟା ଦେଖୁନ୍, ମାଇଁ ଆସିଥିଲେ, ଆଉ ଇଟା ମୋର୍ ଲାଗି ଆନି ଦେଇଥିଲେ ବ୍ଲାଉଜ୍ ପିସ୍ଟେ। ତ ଏନ୍ତା ବ୍ଲାଉଜ୍‌ଟେ ମାଇଁ ପିନ୍ଧସନ୍, ମତେ ବହୁତ ବଢ଼ିଆ ଲାଗେ। ବୋଇଲେ କହିଥିଲି ବଢ଼ିଆ ଦିଶୁଛେ ବୋଲିକିରି, ତ ମାଇଁ ଇଟା ମୋର୍ ଲାଗି ଆନି ଦେଇଛନ୍। ଆଉ ରେଡ୍ କଲର୍ ମସ୍ତ ଦିଶୁଛେ ପୁରା। ପୁରା ପୁରି ଡିପ୍ ରେଡ୍ ଅଛେ, ହେଥିର୍ ଲାଗି। ଆଉ ସବୁଥିରେ ପୁରା ମ୍ୟାଚିଂ ହେବା। ଆଉ ମାଇଁ ନାଇଁ ଥାଇ ତ କ୍ଷୀରବାଲା ଆଜି ଆମର୍ ଘରେ ଦେଇ ଦେଇଥିଲା କ୍ଷୀର, ତ ଏଇଟା ମୁଇଁ ରଖିଦେଇଥିଲି। ବଢ଼ିଆ ଦିଶୁଛେ ନା? ମାଇଁ ନେଇକିରି ଯାଉଛନ୍। ଏଇଟା ସବୁ ସମ୍ବଲପୁରୀ ମାନଙ୍କୁ ବେଟା। ଆଉ ଫ୍ରେଣ୍ଡସ୍, ଇଟା ହେଇଯାଇଥିଲା ନ ସନ୍ଧ୍ୟା ଟାଇମ୍। ଆଉ ଏନେ ଇଟା ଆନିଛନ୍ ଚାଉଲ୍ ବରା। ଆଉ ଚାଉଲ୍ ବରା ମତେ ବହୁତ ଭଲ୍ ଲାଗ୍ସି, ମୋର୍ ଛୁଆମାନଙ୍କୁ ବି। ବାକି ସବୁଠାନ ଚାଉଲ୍ ବରା ବି ନାଇଁ ଭଲ୍ ଲାଗେ। ତ ଯେନଟା ଆମକୁ ଭଲ୍ ଲାଗ୍ସି, ବହୁତ ଦିନ ପରେ ଯେ ସେଟା ଖୁଲିଥିଲା, ତ ସେନୁ ଇଟା ଆଜି ଆନିଥିଲେ। ଯେତ୍କି ଚାଉଲ୍ ବରା ହେତ୍କି ମିର୍ଚା ଅଛେ ତାର୍ ସାଙ୍ଗେ। ତ ଚାଉଲ୍ ବରା ହଉ, ସିଙ୍ଗଡ଼ା ହଉ, ବିରି ବରା, ଆଲୁଚପ୍ ଯାହା ବି ହଉ, ତାର୍ ସାଙ୍ଗେ ମତେ ଭୁଜା ଟିକେ ଭଲ୍ ଲାଗ୍ସି। ତ ଇଆଡ଼େ ମୁଇଁ ଇଟା ଖାଉଛେଁ ଚାଉଲ୍ ବରା, ଭୁଜା ଆର୍ ଚଟନି। ଆର୍ ସିଆଡ଼େ ଦେଖୁନ୍, ଗୁରସ୍‌ର ଅବସ୍ଥା ପୁରା ପୁଡ଼ିଗଲାନ। କାଁ କରବେ, ଘାଏ ଘାଏ ମୁଡ଼୍ କାମ୍ ନି ଦିଏ। ତ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍‌ରେ ଏତ୍କି ଏକା। ନେକ୍ସଟ ଫେର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ବ୍ଲଗ୍‌ରେ। ତ ହେତ୍କି ବେଲ୍ ତକ୍ ଚ୍ୟାନେଲ୍‌କେ କଣ୍ଟିନ୍ୟୁ କରୁନ୍। ରହେଲି ଫ୍ରେଣ୍ଡସ୍, ବାଏ।